କାଣା ଆପଣ ଜାନିଛନ୍, କଙ୍ଗାରୁ କେଭେ ଉଲ୍ଟା ଚାଲି ନି ପାରେ ଆଉ ହାତୀ କେଭେ ଡେଗି ନି ପାରେ? ଆଉ ବରଷ୍ର ଏନ୍ତା କେନ୍ ମାସ୍ ଅଛେ, ଯେନ୍ ମାସ୍ ଥି ସବୁନୁ ବେଶୀ ଛୁଆ ଜନମ୍ ହେସନ୍? ତ ଆଏଜ୍ର ଭିଡିଓ ଥି ଏନ୍ତା ସବୁ ଇଣ୍ଟରେଷ୍ଟିଂ ଫ୍ୟାକ୍ଟ ମାନେ ସବୁ ଜାନମା। ତ ଏନ୍ତା ସବୁ ଫ୍ୟାକ୍ଟ ସବୁ ଜାନବାର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଜରୁର ଦେଖୁନ୍। ତ ଚଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆରଜେ ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଫ୍ୟାକ୍ଟ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଚଲୁନ୍, ଭିଡିଓ ଷ୍ଟାର୍ଟ କର୍ମା। Fact number 10। ଆଏଜ୍ କାଲ୍ କ୍ୟାମେରା ନେ ଫଟୋ ଉଠାବାର ଆଉ ଡିଲିଟ୍ କରବାର କେତେ ସହଜ ହେଉଛେ। 1 ସେକେଣ୍ଡ ନେ ଫଟୋ କ୍ଲିକ୍ କରିକିରି 1 ମିନିଟ୍ରେ ଡିଲିଟ୍ କରି ଦିଆଯାଉଛେ। କିନ୍ତୁ କାଣା ଆପଣମାନେ ଜାନିଛନ୍, ଯେନ୍ ଦୁନିଆର ସବୁନୁ ପହେଲା କ୍ୟାମେରା ଯେନ୍ ବନିଥିଲା 1894 ମସିହାରେ, ସେ କ୍ୟାମେରାରେ ଗୁଟେ ଫଟୋ ନେବାର୍ ଲାଗି 8 ଘଣ୍ଟା ତକ୍ ସମୟ ଲାଗୁଥିଲା। ଫ୍ୟାକ୍ଟ ନମ୍ବର 9। ଦୁନିଆର 100 ପୁରା ଅମୀର୍ ଲୋକ୍ ଗୁଟେ ବରଷ୍ନେ ଏତ୍କି ଟଙ୍କା କମେଇ ପକାସନ୍, ଯେନ୍ଥିକି ଦୁନିଆନେ ଚାଏର୍ ଥର୍ ପୁରା ସାରା ଦୁନିଆର ଗରିବୀକେ ଏକାଥରେ ଥି ମିଟେଇ ହେତା। ଫ୍ୟାକ୍ଟ ନମ୍ବର 8। ଆଏଜକାଲି ତ ପ୍ରାୟ ସଭେ ମୋବାଇଲ୍ ୟୁଜ୍ କରୁଛୁଁ ଆଉ ମୋବାଇଲ୍ ଭିତରେ ଇଣ୍ଟରନେଟ୍, ଫେର୍ ଇଣ୍ଟରନେଟ୍ ଭିତରେ ହ୍ୱାଟ୍ସଅପ୍, ଫେସବୁକ୍, ୟୁଟ୍ୟୁବ୍, କେତେ କାଣା। କିନ୍ତୁ କେବେ ଭାବିଛନ୍ କି 1 ସେକେଣ୍ଡନେ କେତେଟା ମେଲ୍ ଯାଉଛେ ଇଣ୍ଟରନେଟ୍ରେ, କେତେଟା ହ୍ୱାଟ୍ସଅପ୍ ମେସେଜ୍, କେତେଟା ୟୁଟ୍ୟୁବ୍ ଭିଡିଓ? ତ ଚଲୁନ୍, ମୁଇଁ ବତଉଛେଁ। ତ 1 ସେକେଣ୍ଡରେ ଆମର୍ ଇମେଲ୍ ଯାଉଛେ, ପ୍ରାୟ 24 ଲାଖ୍ ଇମେଲ୍ ଯାଉଛେ 1 ସେକେଣ୍ଡରେ। ଆଉ 1 ସେକେଣ୍ଡରେ 2.5 ଲାଖ୍ ହ୍ୱାଟ୍ସଅପ୍ ମେସେଜ୍, ଯେନ୍ ସବକେ ପଠାପଠି ହେସନ୍ ନା ହ୍ୱାଟ୍ସଅପ୍ ମେସେଜ୍, ହେଟା 1 ସେକେଣ୍ଡରେ 2.5 ଲାଖ୍ ହ୍ୱାଟ୍ସଅପ୍ ମେସେଜ୍ ଯାଉଛେ। ଆଉ ୟୁଟ୍ୟୁବ୍ନେ 1 ସେକେଣ୍ଡନେ ପ୍ରାୟ 1 ଲାଖ୍ଟା ଭିଡିଓ ଦେଖାଯିସି। ଫ୍ୟାକ୍ଟ ନମ୍ବର 7। ଆମେ ରାତି ଶୁଇଲା ବେଲେ ପ୍ରାୟ ସଭେ ସପନ୍ ଦେଖସୁଁ। ଏନ୍ତା କିହେ ନି ଥିବେ ଦୁନିଆରେ ଯିଏ କି କେଭେ ସପନ୍ ନି ଦେଖିଥିବା। ତ କେଭେ ଭାବି ଦେଖିଛନ୍, ଇ ସପନ୍ କେନୁ ଷ୍ଟାର୍ଟ ହେଇଥିଲା? ତ ଫ୍ୟାକ୍ଟ ଅନୁସାରେ ସପନ୍ ଦେଖଲା ପରେ କେବେ ବି ମନେ ନି ରହେ କି ସେ ସପନ୍ଟା କେନୁ ଷ୍ଟାର୍ଟ ହେଇଥିଲା। ଏଇଟା ବି ଗୁଟେ ଫ୍ୟାକ୍ଟ ଆଏ। ଫ୍ୟାକ୍ଟ ନମ୍ବର 6। ଆଏଜକାଲି ମୁଭି, ଫିଲ୍ମ ସଭେ ଦେଖୁଛୁଁ। ଆଉ ଫିଲ୍ମରେ ଏନ୍ତା ବହୁତ ସାରା କମେଡି ସିନ୍ସ, ରୋମାଣ୍ଟିକ୍ ସିନ୍ସ, ଆଉ ଆମର୍ ଇମୋସନାଲ୍ ସିନ୍ସ, ଏନ୍ତା ବହୁତ କିଛି ସିନ୍ସ ମାନେ ଥିସି। କିନ୍ତୁ ଦୁନିଆର ଏନ୍ତା ପହେଲା ଫିଲ୍ମ ଥିଲା, ଯେନେ କି ଫାର୍ଷ୍ଟ କିସିଂ ସିନ୍ଟା ଆସିଥିଲା। ସେ ଫିଲ୍ମର ନାଁ ହେଉଛେ ୱିଙ୍ଗ, ଆଉ ଇଟା 1927 ମସିହାନେ ରିଲିଜ୍ ହେଇଥିଲା। ଫ୍ୟାକ୍ଟ ନମ୍ବର 5। ଆପଣମାନେ ସଭେ ତ ଜାନିଛନ୍, ଆମର୍ ଶରୀର୍ନେ ପ୍ରାୟ 206 ଖଣ୍ଡ ହାଡ଼୍ ଥିସି, ଯେନ୍ ହାତ୍, ଗୋଡ଼୍, ଏମାନକେ ସବୁ ଥିସି ହାଡ଼୍। ଗୁଟେ ଏଡଲ୍ଟ ଲୋକର ଶରୀର୍ନେ ପ୍ରାୟ 206 ଖଣ୍ଡ ହାଡ଼୍ ଥିସି। ସେ ଭିତରୁ ପ୍ରାୟ 25% ହାଡ଼୍ ଖାଲି ଗୋଡ଼୍ ଭାଗରେ ଥିସି ଆପଣଙ୍କର। ଫ୍ୟାକ୍ଟ ନମ୍ବର 4। ଦୁନିଆନେ ଏନ୍ତା ସବୁ ଜୀବ ଅଛନ୍, ଯେ ଆଗକେ ଚାଲି ପାରସନ୍, ଦୌଡ଼ି ପାରସନ୍ ଆଉ ପଛକେ ବି ଫେରି ପାରସନ୍। କିନ୍ତୁ କଙ୍ଗାରୁ ଗୁଟେ ଏନ୍ତା ଜୀବ ଆଏ, ସେ ଖାଲି ଆଗକେ ଯାଇ ପାରବା, କିନ୍ତୁ ସେ ପଛକେ ଫେରି ନି ପାରେ, ମାନେ ଉଲ୍ଟା ସେ ଚାଲି ନି ପାରେ। ଆଉ ହାତୀ ସେ କେଭେ ଡେଗି ନାଇଁ ପାରେ, ସେ ଖାଲି ଚାଲବା ଆଉ ଦୌଡ଼ବା, କିନ୍ତୁ ଡେଗି ନି ପାରେ। ଫ୍ୟାକ୍ଟ ନମ୍ବର 3। ଯେନ୍ତା କି ଆମେ ସଭେ ଜାନିଛୁଁ, ଗୁଟେ ଲୋକର ହାର୍ଟ, ହୃଦୟ, 1 ମିନିଟ୍ରେ 50ରୁ 90 ଥର ଧଡ଼କସି। ଲେକିନ୍ ଗୁଟେ ଝିଟପିଟି, ଯେନ୍ଟା କି ଆପଣଙ୍କର ଘର୍ କାନ୍ଥିମାନକେ ଥିସି, ସେ ଝିଟପିଟିର ହାର୍ଟ 1 ମିନିଟ୍ରେ ପ୍ରାୟ 1000 ଥର ଧଡ଼କସି, 1000। ଫ୍ୟାକ୍ଟ ନମ୍ବର 2। ଆମେ ସବୁ ସବୁଦିନ କିଛି ନା କିଛି ଖାଦ୍ୟ ପଦାର୍ଥ ଖାଉଛୁଁ, ସେ ଭିତରୁ ଫଲ୍ ମୂଲ୍ ବି ଗୁଟେ ଗୁଟେ ଜିନିଷ୍ ଆଏ। କିନ୍ତୁ ଦୁନିଆନେ ଏନ୍ତା କେନ୍ସି ଫଲ୍ ନିନ ଯାହାର ରଙ୍ଗ ବ୍ଲୁ କଲର୍ର ଅଛେ। ଏନ୍ତା କି ଗୁଟେ ଫଲ୍ ଅଛେ ଯାହାର ନାଁ ହଉଛେ ବ୍ଲୁବେରୀ। ବ୍ଲୁବେରୀ ବି ବ୍ଲୁ କଲର୍ର ନି ଥାଏ, ସେଟା ବାଇଗଣୀ କଲର୍ର ଥିସି। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି। ଭେଟ୍ ହେମା ଆଉ ଗୁଟେ ନୂଆ ଭିଡିଓରେ। ଏନ୍ତା ମଜାଦାର ଆଉ ଇଣ୍ଟରେଷ୍ଟିଂ ଫ୍ୟାକ୍ଟ ସବୁ ନେଇକରି ଆସ୍ବି। ତ ଆଜିର୍ ଲାଗି ଏତ୍କି। ଜୟ ମା ସମଲେଇ।